ଇ ଭିଡିଓଟା ଥିଲା କାଲିର ଭିଡିଓ, କାଲି ମାନେ ଜୁନ୍ 12 ତାରିଖର ଭିଡିଓ। ଆଉ ଜୁନ୍ 12 ତାରିଖରେ ଆମର୍ ଏନିଭର୍ସରୀ ଥିଲା, ମାନେ ଆମର୍ ମ୍ୟାରେଜ୍‌କେ ପୁରା 10 ବର୍ଷ ପୁରିଗଲା। ଜୁନ୍ 12, 2015ରେ ଆମର୍ ମ୍ୟାରେଜ୍ ହେଇଥିଲା, ତ ପୁରା 10 ବର୍ଷ ପୁରିଗଲା। ତ ଆମେ ଆଗରୁ ଆକ୍ଚୁଆଲି ପ୍ଲାନିଂ କରିଥିଲୁ ଯେ କାଣା ଗୁଟେ କର୍ମା, ମାନେ କିଛି ପାର୍ଟି ଫାର୍ଟି ନାଇଁ, କେନ୍‌କେ ଗୁଟେ ବୁଲି ଯିମା, ମାନେ ଯେନ୍‌ଟା ତାମାନେ ନାଇଁ ଦେଖି, ଆମର୍ ଆଖେ ପାଖେ ନାଇଁ, ବୁଲି ଯିମା ବୋଲି ଭାବିଥିଲୁ। ଆକ୍ଚୁଆଲି ଆମେ ପୁରୀ ଯିବାର୍ ଥିଲା, ପୁରୀ ବାକି ନାଇଁ ଯାଇ ପାରଲୁ, କାରଣ ଦେବସ୍ନାନ ପୂର୍ଣ୍ଣିମା ଥିଲା ଆମର୍ 11 ତାରିଖ ବଏଲେ, ହେଥିର୍ ଲାଗି ଆଉ ନାଇଁ ଯାଇନ। ଇମାନଙ୍କର୍ ସାଙ୍ଗେ ନ ପ୍ଲାନିଂ କରିଥିଲୁ ଯେ ପୁରୀ ଯିମା, ଆମେ 10 ତାରିଖ ବାହାରିମା ବୋଲି ପ୍ଲାନିଂ କରିଥିଲୁ। ବାକି ଯେନ୍ ଇଟା ତାମାନେ ପୂର୍ଣ୍ଣିମାର୍ ଲାଗି ଆମେ ନାଇଁ ଯାଇ, ବାକି ବହୁତ ଭିଡ଼୍ ହେସନ୍ ପୁରୀ ନ ଇ ଟାଇମ୍‌ରେ ବଏଲେ, ହେଥିର୍ ଲାଗି ନାଇକେଁ ନାଇଁ ଗଲୁ। ଆଉ ଆମେ ଆଖେ ପାଖେ କେନ୍‌କେ ଗୁଟେ ଯିମା ବୋଲିକିରି ପ୍ଲାନିଂ କଲୁ। ତ ଇଟା ଆମେ ଦୁଇ ଫ୍ୟାମିଲି ହେଇକରି ଯାଉଛୁଁ। ଆଉ କେନ୍‌କେ ଯାଉଛୁଁ, କାଣା ଯେ ଆଗ୍‌କେ ଆପଣ ଭିଡିଓ କଣ୍ଟିନ୍ୟୁ କରୁନ୍, ଦେଖବେ। ତ ଇଟା କାର୍ ଧରିକିରି ଇଟା ଯାଉଛୁଁ ସମସ୍ତେ।